ହେ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆମର୍ ସ୍ନେହା ବ୍ଲଗ ତରଫରୁ ବିଶ୍ୱକର୍ମା ପୂଜା ଉପଲକ୍ଷେ ଆପଣମାନ ସମସ୍ତଙ୍କୁ ବହୁତ ବହୁତ ଶୁଭକାମନା। ଫେର୍ ଗୁଟେ ଆମର୍ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛୁଁ। ଚାଲ ଏନୁ ନୂଆ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ତ ଦେଖ, ଇହାଦେ ଏଛେନ୍‌କା ଇହାଦେ ଗାଧି କରି ଆସିକରି ବିଶ୍ୱକର୍ମା ପୂଜା ଉପଲକ୍ଷେ ଆମର୍ ଗାଡ଼ି ଘୋଡ଼ା ଦେଇ ଦୁଆ କରି ପୂଜା କରୁଛନ୍। ତ ଏଇଟା ଆମେ ପୂଜା କରି ସାରି, ଘରେ ସାରିଦେଲି, ନାସ୍ତା ଫାସ୍ତା କରିଦେଲି। ଏଇଟା ଆସିଛେଁ ବୁଲି। ଏଇଟା ଆଇଛୁଁ ଏଇଟା ଖେତ୍ ଆଡ଼େ ଟିକେ ବୁଲି ବୁଲା। ଏଇଟା ଆମର କୁତରା ଉତ୍ତର ସାଙ୍ଗେ ଏଇଟା ଦେଖ। କରୁଛି ପିଲା। ପଲାରି କି ଲଟା କିଛି ହେଇ ଜାନବୁ। ବୋଲେ ମୋବାଇଲ ଧରିଛି, କାଣା ଦେଖୁଛି ରେ ମୋବାଇଲରେ? ସେ କାଁ ବୋଇଲୁ? ଫୋନ୍ ମାରି ଟାୱାର ନାଇଁ ଆବାର, କିଛି ନାଇଁ ଚଲବାର। ତୋକେ ମାନେ କେନ୍ତା ନାଚୁଛନ୍ ଯେ? ତ ଇଟା ଦେଖ, ଏ ମୌସମ ପୁରା ଗଜବ ଲାଗୁଛେ, ଦେଖ ଇଟା। ଏଇ ଭଲ୍ ପାଗ ରଖିଛେ ଇଟା। ବିଶ୍ୱକର୍ମା ପୂଜା ଆଜି ଯେହେତୁ ପ୍ରୋଗ୍ରାମ ପାତି ସବୁଆଡ଼େ ହେବା ବେଲେ ଇଟା ପାଗଟା ଏନ୍ତା ରଖିଲେ ଲୋକ୍ ପ୍ରୋଗ୍ରାମ ପାତି ଠିକ୍ କରି ପାରବେ। ଏନେ ଆମେ ଆସିକରି ଇଆଡ଼େ ବସିଛୁଁ ଇଟା। ଫାଇନାଲି ଇହାଦେ ଇଟା ଘରକେ ପଲେଇ ଆସ୍ଲୁ। ଆଉ ଆସ ଘରେ ଘୁମି କାଣା କାଣା କରୁଛନ୍ ଦେଖମା। କାଣା ରାନ୍ଧବ? ହେଁ? ପନିର। ପୁଟଲ କାଣା କରବ ଫେର୍ ସେନ? ମାନେ ମିଶାବ। ଏଇ, କାଁ କରୁଛ ଏଟା ତମେ? ହେଁ? ଥଣ୍ଡା ଲାଗୁଛେ ତାକୁ ନାଇଁ? ତମେ ପଚରା ଉଡ଼ି ଶୋଇଛନ୍ ରେ। ଥଣ୍ଡା ଲାଗୁଛେ, ଉଠ। ଥଣ୍ଡା ଲାଗୁଛେ ନେ? ହେଁ? ଦେଖ, ଇହାଦେ ମୁଇଁ କୁବି ଶାଗ୍ ରାନ୍ଧ୍ମି। କୁବି ଶାଗ୍ ସିଝେଇ ଦେଇଥିଲି ଆଉ ସିଝେଇକି ରଖିଥିଲି। ଆଉ ଇହାଦେ ମୁଇଁ ମଫଲି ବେସର ବାଟି ଆଣିଛେଁ। ମଫଲି ବେସର ବାଟି କରି ଏଟା ମସଲା, ତେଲ୍, ସୁର୍ଷୋ ଦେଇକରି ମସଲାକେ ଏଟା କଷୁଛେଁ। ତାପରେ ମସଲା କଷି ସାରିଲା ପରେ ପାତଲ୍ଘଣ୍ଟା ଦେଇଦେମି। ପାତଲ୍ଘଣ୍ଟା ଦେଇ ସାରିଲି, ତାପରେ ପାଏନ୍ ଟିକେ ଦେଇଦେମି ସିଝବା ବୋଲିକି। ପାଏନ୍ ଦେଇ ସାରି ନୁନ୍ ଦେମି। ନୁନ୍ ଦେଇ ସାରିଲା ପରେ ତାପରେ କୁବି ପତର୍, କୁବି ଶାଗ୍ ଦେଇଦେଲି। ଦେଖ, ଇହାଦେ ଫାଇନାଲି ମୋର୍ ଶାଗ୍ ରେଡ଼ି ହେଇଗଲା। ଶାଗ୍ ହେଇ ସାରିଲା ପରେ ଇହାଦେ ମୁଇଁ ରାନ୍ଧ୍ମି ପନିର୍। ପନିର୍ କାଟୁଛ କେଁ? ହଁ, ଇହାଦେ ପନିର୍ କାଟୁଛେଁ, ପନିର୍ ରାନ୍ଧ୍ମି। ତାପରେ ଛାନବ କେଁ? ହଁ, ପନିର୍ ଛାନ୍ମି। ସବୁ ତରକାରୀ ସିଝେଇ ଦେଇଛେଁ, ଆଲୁ, ଚନା। ସିଝେଇ ଦେଇଛ? ଛାନବାର୍ ଷ୍ଟାର୍ଟ ହେଇଗଲା ବୋଲ। ତାପରେ ପୁଟଲ୍ କାଟିକି ରଖିଛେଁ, ପୁଟଲ୍ ଛାନ୍ମି। ପୁଟଲ୍ ଫେର୍ ଛାନବ? ହଁ। ପନିର୍ କେନ୍ ହେଲା ଛାନସ? ନାଇଁ ଛାନଲେ ନାଇଁ ହୁଏ? ଭୋକ୍ କରସି ନି ଛାନଲେ। ପୁଟଲ୍ ଛାନି ସାରଲା ପରେ ଫିର୍ ବି ବଟା ମସଲା ରଖିଛେଁ, ସେଟା ଦେମି। ମସଲା ଦେଇକି କଷମି, ତାପରେ। ଦେଖ, ଇହାଦେ ମୋର୍ ପୁଟଲ୍ ରେଡି ହେଇଗଲାନ। ପୁଟଲ୍‌କେ ଓଲଟି ଦେମି। ଫିର୍ ମସଲା ଭାଜବ କେଁ? ତ ଦେଖ, ଇହାଦେ ପୁଟଲ୍ ଭୂମି ଛାନି ଦେଇ ସାରିନ। ଇହାଦେ ସୁର୍ଷୋ ଦେଇଦେଲି। ଆଦମୀ କାଁ ଆଜି ଲେସୁନ୍ ପୁରା ପିଆଜ ଲେସୁନ୍ ଆଜି ସଂକ୍ରାନ୍ତିଟା କିନି ହେଥିର୍। ଦେଖ ତ, ସେ ଭିତରେ କଡ଼ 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 କରୁଛେ। ତେଲ୍ ଯେନ୍ ଛିଚିଥିଲେ ମତେ ବଢ଼ା ଡର ଲାଗ୍ସି ବୋ। କାଣା ଦେଇଥିଲୁ ସେ ପିଆଜ ଲେସୁନ୍? ଅଦା, ମିର୍ଚା। ଇହାଦେ କଞ୍ଚା ଲଙ୍କା ଦେମି। ନୁନ୍। ଇହାଦେ ମସଲା ଭାଜୁଛେଁ, ଭଲସେ ମସଲା ଫ୍ରାଏ କଲେ ତରକାରୀଟା ଟେଷ୍ଟ ଲାଗ୍ସି, ଭଲ୍ ବି ଲାଗ୍ବା। କାଣା ଦେଲ? ଅଦା ପେଷ୍ଟ, ଅଦା ଲେସୁନ୍ ପେଷ୍ଟ। ତାପରେ ଧନିଆ ପାଉଡର, ତାପରେ ଏଇଟା କଲର୍ ଗୁଣ୍ଡ। ଏଇ ମିଟ୍ ମସଲା, ସବୁ ମସଲା ଦେଇ ସାରିଲିନ। ତାପରେ ଇହାଦେ ପନିର୍ ମସଲା ଦେଇ ସାରିଲି, ପନିର୍ ହେଇ ସାରିଲା ପରେ ଟିକେ ଦେମି। ଏ ଦେଖ, ଏଇଟା ଆଲୁ, ଚନା, ଗାଜର, ତାପରେ ଫୁଲକୋବିଟା ସିଝେଇକି ରଖିଦେଇଛେଁ। ତାପରେ ସବୁ ଇହାଦେ ଦେଇଦେମି। ତାପରେ ଏଇଟା ପୁଟଲ୍ ଆଜି ଛାନିଥିଲି, ତାପରେ ପୁଟଲ୍‌କେ ଦେଇଦେମି। ସବୁ ମିକ୍ସ କରିଦେଲେ, ସବୁ ମିକ୍ସ ହେଇ ସାରିଲା ପଛେ 5 ମିନିଟ୍ ଛାଡ଼ିକି ମୁଇଁ ପନିର୍ ଦେମି। ଦେଖ, ମୁଇଁ ପନିର୍ କାଟିକରି ଏଇଟା ଛାନିକି ରଖିଥିଲି। ମୋର୍ ତରକାରୀ ରେଡି ହେଇଗଲା, ପନିର୍ ଦେଇଦେଲି। ରେଡି ହେଇଗଲା। ଆମେ ପନିର୍ ମସଲା। ଆର୍ ରେଡି ହେଇଗଲା। ଦେଖ, ଇଟା ମୁଇଁ ଖାଇବାର୍‌କେ ଦେଇଦେଲିନ। କାଏଁଥିର୍ ଲାଗି କି ଆଜି ମୁଇଁ ବଢ଼ି ରାନ୍ଧି କରି ଟିକେ ବ୍ୟାଙ୍କରେ ଟିକେ କାମ୍ ଅଛେ ତ, ସେଥିର୍ ଲାଗି ବଢ଼ି ଖାଇକରି ବ୍ୟାଙ୍କକେ ଟିକେ ଯିବାର୍ ଅଛେ। ବଏଲେ ହେଥିର୍ ଲାଗି ତାପନେ ଖାଉଛନ୍, ତାପନେ ଖାଇସାରଲେ ବ୍ୟାଙ୍କକେ ଯିମୁ। ତାପରେ ଆଜିର୍ ଭିଡିଓ ମୁଇଁ ଏତ୍କିରେ ଇନୁ ଏଣ୍ଡ କରୁଛେଁ। ଯେନ୍‌ମାନେ ବି ଆମର୍ ଚ୍ୟାନେଲ୍‌କେ ନୂଆ ଆଇଛ, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍, ଲାଇକ୍ କରବାର୍ ନାଇଁ ଭୁଲବେ। ଭଲ୍ ଲାଗୁଛେ ପନିର୍? ଭଲ୍ ଲାଗୁଛେ? ଲାଗୁଛେ। କୋବି ଶାଗ୍ ବି ଭଲ୍ ଲାଗୁଛେ। देखो कैसे बत्तीसी दिखा रहा है ससुरा।